ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଜି ମୋର୍ ଫାର୍ଷ୍ଟ ବ୍ଲଗ୍। ଆଜି ଯିମା ପାତଲନୂଆଁ, ଆଉ ମୋର୍ ସାଙ୍ଗେ କିଏ କିଏ ଯାଉଛନ୍ ଯେ ଚାଲ ଦେଖାମି। ଦାଦା ମାନେ ପହଞ୍ଚି ଗଲେନ ଇଟା। ଦାଦା, ହାଏ କରିଦିଅ। ଆଉ ଆଜି ଯାଉଛୁ ପାତଲନୂଆଁ। ଆଉ ଚାଲ ଯିମା। ଆମେ ପୂର୍ବେକେ ପହଞ୍ଚି ଗଲୁ ନା। ଇଟା ଆମେ ବର୍ତ୍ତମାନ ରଜନା ନି ପହଞ୍ଚିବାର ତାର, ବେଲଗା ପହଞ୍ଚିମୁ, ବେଲଗା ପରେ ଏକା ରଜନା ଯିମୁ। ଆର୍ ଆପଣକେ ଆମେ ଦେଖାବାକେ ଚାହୁଁଛୁ କି କେନ୍ ଜାଗା ଯିକରି କାଣା ହଉଛେ, ସବୁ ଦେଖାମୁ ଆମେ। ଆଉ ଚାଲ, ବ୍ଲଗ୍‌ରେ ଯୋଡ଼ି ରହ। ଆମେ ଇହାଦେ ରଜନା ପହଞ୍ଚି ଗଲୁ। ଦାଦା ଗାଡ଼ି ପ୍ୟାକ୍ କରୁଛନ୍। ଆର୍ ପରେ ଟିକେ ମନ୍ଦିର ପହଞ୍ଚମୁ। ରଜନା ମନ୍ଦିର ପହଞ୍ଚି ଗଲୁ ନା। ଆଉ ଚାଲ ତୁମକେ ଦେଖ। ଇହାଦେ ଯିମା ପାତଲନୂଆଁ। ଏବେ ବର୍ତ୍ତମାନ ଆମେ ଯେନ୍କି ଆମର୍ ରଜନା ବ୍ରିଜ୍ ପହଞ୍ଚିମୁ, ଆର୍ ତମକେ ରଜନା ବ୍ରିଜ୍ ପାଖେ କିଛି ଦେଖାମୁ, କେନ୍ ଟାଇପ୍ ପାଏନ୍ ଆସୁଛେ କାଣା ଯେ। ଆଉ ଦାଦା, ମୋର୍ ଲାଗି ଦୁଆ ମାଗଲ କେଁ? ତମର୍ ଲାଗି ଏକ୍ଚୁଆଲି ଦୁଆ ମାଗିଛେ ଭାଇ, ତୋର୍ ଲାଗି ବି ମାଗିଛେ, ମୋର୍ ଲାଗି ବି ମାଗିଛେ, ସବକିର୍ ଲାଗି ମାଗିଛେ। ହେଟା ତ ଅଛେ। ଆଉ ଚାଲ ରଜନା ବ୍ରିଜ୍ ଦେଖ। ଆଉ ଦେଖ। ନାଲି ବୁଡ଼ାନ ପହଞ୍ଚି ଗଲୁ ନା, ଆଉ 4 କିଲୋମିଟର ଅଛେ, ଆଉ ଯିମା। ଆଉ ଚାଲ, ବ୍ଲଗ୍‌ରେ ଯୋଡ଼ି ରହନ୍। ପାତାଳଗଙ୍ଗା। ଦେଖା, ଦେଖା, ଭିଡ଼ିଓ ଦେଖା, ବନ୍ଦ କର, ସ୍କ୍ରିନ୍ କର। ଆଉ ଭିଡ଼ ବେଶୀ ଅଛେ। ଭିଡ଼କେ ଦେଖ। କେତେ ମଜା ଆସୁଛେ। ଏଇଟା ସୋମବାର ଲାଷ୍ଟ ପାଲି। ଭିଡ଼ ଦେଖ, ଭିଡ଼। ଲାଇନ୍, ଭଗବାନକେ ପୂଜା କରବାର୍ ଲାଗି କେତେ ଭିଡ଼ ଥି ଅଛନ୍, ଲାଇନ୍ ଲାଗିଛନ୍। ସାଇଡ୍ କରବ। ପାତାଳଗଙ୍ଗା ପହଞ୍ଚି ଗନୁ, ଇହାଦେ ଯିମା, ଚାଲ। ଆଉ ଦେଖ, ଭିଡ଼ ବେଶୀ ଅଛେ, ଭିଡ଼ ଏଖା ବେଶୀ ଅଛେ। ଆଉ ଦେଖ, ଏଟା ଅଛେ ପାତାଳଗଙ୍ଗା। ଭିତରକେ ତ ଏଖା ନାଇଁ ପାରବା। ଆଉ ଚାଲ, ତୁମକେ ଦେଖାମି। ଆଉ ଚାଲ। ଦେଖ, ଭିଡ଼ ବେଶୀ ଅଛେ, ଭିଡ଼, ଲାଇନ୍ ଲାଗିଛ। ଆଉ ଚାଲ, ଭିତରକେ ଏଖା ଶୁନି କରି ତୁମକେ ଦେଖାମି। ଆର୍ କେ ଅଛି? ଯିମୁ, ଚାଲ। ଦେଖିପାରୁଥିବେ, ଭିଡ଼ ଅଛ ତ ଲାଇନ୍ ଲାଗିଛ। ଆଉ ଦେଖ, ଭିଡ଼ ତ ବେଶୀ ଅଛେ। ଆଉ ଯିମା ମନ୍ଦିର ଆଡ଼େ ବୋଲି। ଆଉ ଦେଖ, ଦୁକାନ ମାନକେ ଦେଖ, କାଣା କାଣା ଅଛେ ଯେ। ଆଉ ଚାଲ ଯିମା ମନ୍ଦିର। ନଡ଼ିଆ କିଣି କରି ଦର୍ଶନ କର୍ମା। ଆଉ ଇହାଦେ ଆମର୍ ଦାଦା ନଡ଼ିଆ କିଣବେ। ଆଉ ଚାଲ, ତମକେ ଦେଖାମି। ଚାଲ, ଭିତରକେ ପଶମା, ଭିଡ଼ ବେଶୀ ଅଛେ। ଲାଇନ୍ ଲାଗବାର୍ ପଡୁଛେ। ମୋରଟା ମଗେଇ। ଧର। ଧର, ଧର। ଦର୍ଶନ କରମୁ ଇହାଦେ। ରାଧାକୃଷ୍ଣ ମନ୍ଦିର। ଆଉ ଚାଲ, ଦେଖିପାରୁଥିବେ, ଆଉ ଯିମା ଭିତର ସାଇଡ୍, ତୁମକେ ଦେଖାମି ସବୁ। ଦେଖିପାରୁଥିବେ, କଡ଼ା ସିନ୍ ଅଛେ। ଆଉ ଦେଖ। ଆଉ ଚଲ, ତୁମକେ ଦେଖାମି। ହଁ, ରଖିଦିଅ ହେନ। ହଁ, ଜୁହାର ନମ କରିଦିଅ। ଦୁଇ ହାତ ନମ କରିଦିଅ। ହଁ, ହଁ। ପଳେଇ ଆସ। ରାଧାକୃଷ୍ଣ ମନ୍ଦିର। କୃଷ୍ଣ ଭଗବାନ ଆଉ ରାଧା। ଆଉ କାଲି ବର୍ଷା ହେଇଗଲା, ଆଉ କାଲି ଏଖା ହେନ ଏଣ୍ଡ କରି ନାଇଁ ପାରି, କାଲି ତ ଭିଜତେଲା ଏଖା ଆଇଲି, ଆଉ ଆଜି ଏଣ୍ଡ କରିଛେଁ, ଘରକେ ଆଇଲି ମୁଇଁ। ଆଉ ଭଲ୍ ଲାଗଲା ବେଲେ ଭିଡ଼ିଓ ଲାଇକ୍ କରବେ ଆଉ ସବସ୍କ୍ରାଇବ୍ ଆଉ କମେଣ୍ଟ କରବେ, ଆଉ ବ୍ଲଗ୍ ତମର୍ ଲାଗି ଏଖା କଣ୍ଟିନ୍ୟୁ ରହେବା।